ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ କିନି ଏଟା ସନ୍ଧ୍ୟା ଟାଇମ୍ର ଭିଡ଼ିଓ। ସନ୍ଧ୍ୟା ବେଲେ ତାମାନେ ଫେର୍ ବି ରାତି ହେଇଯାଇଥିଲାନ, 8, 8:30, 9 ହେଇଯାଇଥିଲାନ ଏଇଟା। ତ ଏଇଟା ଆମେ ଶ୍ରିୟା ଲାଗି ନାଇକେଁ ମାର୍କେଟିଂ କରି ଯାଇଥିଲି ବେଲେ, ଆମର ହଷ୍ଟେଲକେ ଯିବା। ସାମାନ ଅନା ହଉଛେ ଦେଖ, ଆମର ଶ୍ରିୟା ଲାଗି। ଆଉ ଦୁଇଟା ଶାର୍ଟ ଭଲ ଲାଗିଥିଲା, ସେଟା ଟିକେ ଏଟା ବି ପସନ୍ଦ ନାଇଁ ହେଲା। ବୋଇଲେ ପୁରା ଇଟା ଟାଇମ୍ ପୁରା ହେଇଗଲାନ ଦେଖ, 8:30 ହେଇଗଲାନ। ମୁଇଁ ରନ୍ଧା ବଢ଼ା ନାଇଁ କରିକି ଯାଇଥିଲି। ଆଉ ଇହାଛିନି ଫେର୍ ରାନ୍ଧମି, କେତେବେଲ୍ ହେବା ଯେ। ଟି-ସାର୍ଟ ଆଉ ଇ ହ୍ୱାଇଟ୍ ଟି-ସାର୍ଟଟା ମତେ ଟିକେ ଚେଞ୍ଜ କରବାର ଅଛି। ଏଟା ମତେ ଟିକେ ଭଲ୍ ନାଇଁ ଲାଗଲା। ବାକି ଭଲ୍ ଦିଶଛି। ବେକାର ଦିଶୁଛି। ଭଲ୍ ଦିଶଛି ଯେ, ବାକି ଟିକେ ସାଇଜରେ ଏପଟ ସେପଟ। ଆଉ ଗୁଟେ କଥା ସୋର୍ ପଡ଼ିଗଲା, ଆମର୍ ସ୍କୁଲରେ କିଏ ଗୁଟେ ଏନ୍ତାଟା ରଖିଛି। ବୋଇଲେ ମୁଇଁ ଟିକେ ସେମ୍ କରବାର୍ ଲାଗି ନାଇଁ। ଓ, ସମାନଟା ପିନ୍ଧଲେ ଟିକେ ନାଇଁ ଭଲ୍ ଲାଗେ, ନାଇଁ କେଁ? ସେମ୍ଟା ପିନ୍ଧଲେ ଫିର୍ ଏକ୍ସଚେଞ୍ଜ ହେଇଗଲେ ମଜା। ଭଲ୍ ଲାଗୁଛେ ଯେ, ହେନ୍ତି ବି ଏକ୍ସଚେଞ୍ଜ ହଉଛି। ହଉ, ଠିକ୍ ଅଛେ, ରଖ, ଅଲଗାଟା ଚେଞ୍ଜ କରିଦେବୁ ସିନ, ନାଇଁ ଭଲ୍ ଲାଗ୍ବା। ତାର୍ ଖାଇବାର୍ ପିଇବାର୍ ଆଉ ସବୁ ଜିନିଷ୍ ମାନେ ଯେନ୍ଟା ଦରକାର୍, ତାର୍ ଜରୁରତ୍, ହଷ୍ଟେଲ୍କେ ଗଲେ ଯେନ୍ ଯେନ୍ ଜିନିଷ୍ ନେବାର୍ କଥା ସବୁ ନେଇଛେ। ଆଉ ସିଦ୍ଧି ଆମର୍ ସିଆଡ଼େ ଯେ ପଢ଼ୁଛେ, କେତେ ବଢ଼ିଆ ସୁନ୍ଦର୍ ଛୁଆ ଆମର୍। ଆଉ ଏଇଟା ମୁଇଁ ଉପରୁ ଏଇଟା ପରିବା ମାନେ ଅଛେ, ଉପରୁ ଥାଲିଟେ ବାହାର କରିଛେଁ, ତ ଥାଲିରେ ରଖିଦେମି ସବୁ। ଆଉ ଏଇଟା ସକାଲୁ ହେଲାନ ପରିବା ଆଣିଥିଲି ଯେ, ଆଉ ଏନ୍ତି ମୁଇଁ ନାଇଁ ରଖିପାରେନ। ଦିନ ସାରା ଇଆଡ଼େ ସିଆଡ଼େ ଯିବାର ଆସବାର ହଉଛେ କିନି, ଘରର୍ କାମ୍ ବୁତା କରବ, ଫେର୍ ବାହାରକେ ଆଇବ ଯିବ, ଛୁଆମାନଙ୍କର ସାମାନ ପତର୍ ଅନା ନିଆ ବେଲକେ କିନି ମତେ ପୁରା ଟାଇମ୍ ନାଇଁ ହେବାର୍ କେ। ବୋଇଲେ ଏଇଟା ଇହାଛିନି ବଜାରରୁ ମାନେ ମାର୍କେଟରୁ ଆଇଲୁ, ଶ୍ରିୟାଟା ଘିନି ଘିନା କରି ସାମାନ ଆଇଲି ଆର୍ ରଖିଦେସି ବୋଲି। ଆର୍ ଇହାଛିନି ନାଇଁ ରଖଲ ବେଲେ କିନି ପଛେ ଆର୍ ରଖି ନାଇଁ ହୁଏ, କେନ୍ତିକି ଟାଇମ୍ ହେଇଯିବା, ପଲେଇ ଯାଏସି, ଜଣା ନାଇଁ ପଡ଼େ। ତ ଏଇଟା କର୍ମି କର୍ମି ବେଲେ କେତେବେଲେ କରି ନାଇଁ ହୁଏ। ତ ଭାବଲି ଯେତେ ରାତି ହେଲେ ବି ଆଜି ଏଇଟା ସବୁ ସାର୍ମି ହିଁ ବୋଇଲି। ତ ତୁନ୍ ଶାଗ୍ ଟିକେ ଆନଲେ ବାହାରୁ ଦେଖବ ଟିକେ ଭଲସେ ସବୁ ସାମାନ ଠିକ୍ ସେ ନାଇଁ ରଖଲେ ଭଲ୍ ନାଇଁ ଲାଗେ। ତ ଆଲୁ ଆଲୁ ଜାଗାରେ, ପିଆଜ୍ ପିଆଜ୍ ଜାଗାରେ, ସବୁ ତାମାନେ ଅଲଗା ଅଲଗା ଜାଗାରେ ରଖବାର୍ ପଡ଼୍ସି। ତ ଏଇଟା ମୁଇଁ ଫ୍ରିଜ୍ରେ ବାକି ନାଇଁ ରଖେଁ, ଫ୍ରିଜ୍ରେ କାଲ୍କି ରଖ୍ମି ନ, ଯେତ୍କି ରଖବାର୍ କଥା ରଖ୍ମି। ଆଉ ଏଇଟା ହେଥିର୍ଲାଗି ଥାଲିରେ, ଷ୍ଟିଲ୍ ଥାଲିଟା ବାହାର କଲି, ଏଥିରେ ତାମାନେ ସବୁ ସାମାନ ଫ୍ରିଜ୍ରେ ନାଇଁ ବି ଧରେ। ତ ଏଇଟା ଅଧା ଏନ୍ତି ରଖ୍ଲି ଆଉ ଅଧା ଥାଲିରେ ରଖିଦେଲି। ଆଉ କିନି ଆଉ ରନ୍ଧା ବଢ଼ା ବେଲେ ଏତ୍କି ନ କରଛେଁ, ଭାତ ଆଉ ମାନେ ଭେଣ୍ଡି ଟିକେ ଭାଜି ଦେଇଛେଁ। ଆଉ ସକାଲେ ଯେନ୍ ତୁନ୍ ଶାଗ୍ ଟିକେ ଟିକେ ସବୁ ବଲକି ଥିଲା ବଲ ତ ଥିଲା ବେଲେ ହେଥିର୍ଲାଗି ଆଉ ବେଶୀ କିଛି ନାଇଁ ରାନ୍ଧି। ତ ଏଟା, ସେଟା ତ ଥିଲା ରାତିର ଭିଡ଼ିଓ, ଆଉ ରାତିରେ କିଛି ଭିଡ଼ିଓ ବି ନାଇଁ କରି। ଆଉ ହେଟା ତ ହେତ୍କିରେ ତାମାନେ 9, 10 ବାଜିଗଲା, ତ ସେଥିର୍ଲାଗି ଆଉ ଅଲଗା ଭିଡ଼ିଓ ମାନେ କିଛି ନାଇଁ କରି। ରଖା ମାନେ ଥୁଆ ସଙ୍ଗାରେ ସବୁ ଦିନ ମାନେ ରାତିଟା ପୁରା ପଲେଇଗଲା, ରାତି ବେଲା ପୁରା 9-10 ବାଜିଗଲା। ଆଉ ଏଟା ନେକ୍ସଟ ଡେର ସକାଲର ଭିଡ଼ିଓ ଏଇଟା। ମୁଇଁ ବନଉଛେଁ ତାମାନେ ଟିଫିନ୍, କାଣା ବନଉଛେଁ ଦେଖୁନ୍। ଆଉ ଏଟା ମୁଇଁ ବନାମି, ପୁରୀ ବନେଇଦେମି ବୋଲି ଭାବୁଛେଁ, ପୁରୀ ଆଉ ତରକାରୀ। ଆଉ ସିଦ୍ଧି ତ ଆମର୍ କାଣା ବନଉଛ ବୋଲି ଦେଖି ଆଉଥିସି ନ। ଆଉ ଏଟା ଇଆଡ଼େ ଆଲୁ ସିଝେଇ ଦେଇଛେଁ, ଆଲୁ ନାଇଁ ସିଝି ଥାଇ, ଲେଟ୍ ହେଇଯାଇଥିଲାନ କିନି ବୋଇଲେ 6:30 ହେଇଯାଇଥିଲାନ। ଆଉ ଏଇଟା ମୁଇଁ ଗଧା ପଧା ଆଜି ନାଇଁ କରି, ଖାଲି ନାଇଟିଟା ଚେଞ୍ଜ କରିଦେଇଛେଁ। ହେନ୍ତା ହେଇଯାଉଛେ ନ, ଲେଟ୍ ହେଇଗଲେ ମୁଇଁ ଟିକେ ସିଦ୍ଧିକେ ବଟେଇ ବୁଟା ସାର୍ସି ଆର୍ ଗାଧ୍ସି। ତ ଏଟା ମୁଇଁ ଖାଲି ନାଇଟିଟା ଚେଞ୍ଜ କରିଦେଲି ଆଉ ଏଟା କିଚେନ୍କେ ପଲେଇ ଆଇଲି। ଆଉ ଏଟା ଅଟା ଚିଟକିକି ରଖିଦେମି ଆଉ ପୁରୀ ଯୁଡ଼େ ଛାନିଦେମି ସିଦ୍ଧି ଲାଗି। ସିଦ୍ଧି ଲାଗି ପହଲା ଦୁଇ ଚାରିଟା କରିଦେମି ଆଉ ପଛେ ବାକି ଫେର୍ ସୁସ୍ତା କରମି ନ। ବେଲେ ଇଆଡ଼େ ଇଣ୍ଡକ୍ସନ୍ରେ ତ ଆଲୁ ସିଝେଇ ଦେଇଛେଁ। ଆଉ କାଲି ତ ଶ୍ରିୟା ଲାଗି କେତେ ସାମାନ ଅନା ହେଇଥିଲା, ଦେଖିଲି ସବୁ ଧରିକି ଯିବା। ଆଉ ବାହାରେ ରଖଲେ ବି ଛୁଆମାନଙ୍କର ଲାଗି ସାମାନ ଘିନବ ଯେ ନାଇଁ କହନ, ଯେତେ ସାମାନ ଦରକାର ପଡ଼ୁଛେ ଯେ। ତ ଏଇଟା ହେଇଯିବା ସେଗୁଡ଼ି ହେଇଯା, ମାନେ ସେଗୁଡ଼ି ବୋଲଛେଁ, ସରି, ଆମର୍ ଶ୍ରିୟା ଏଇଟା ଆସି, ଶ୍ରିୟା ବୋଲଛେଁ, ସରି। ଆଜି ଟିକେ ମୋର୍ ଟୁଣ୍ କିନି ଭଲ୍ ନାଇଁ ଲାଗ୍ବା, ତଣ୍ଟି ଟିକେ ଚିଆଁଲା ଚିଆଁଲା ବାଗିର୍ ଲାଗୁଛେ। ଭଏସ୍ ଓଭର୍ ଦେଲା ବେଲେ କିନି ବିଲକୁଲ ଭଲ୍ ନାଇଁ ଲାଗ୍ବା, ତଣ୍ଟି ପୁରା ଖୁଜେଇକିରି କାନ୍ କନା ଖୁଜେଇ ଯାଉଛେ। ଏସିଡ୍ ହେଲେ ମୋର୍ ଏନ୍ତା ହେସି, ତ ମୋର୍ ଏସିଡ୍ ଉସରା ହେବା ବାଗିର୍ ଲାଗ୍ଲାନ। ତ ଏଟା ସିଦ୍ଧି ଆସିଯାଇଛେ ପାସ୍କି, ଏଟା ନିକେ ଦେଖି ଯାଇଛେ କାଣା ବନଉଛ ବୋଲିକିରି। ତ ଯଦି ତାର୍ ପସନ୍ଦର ଟିଫିନ୍ ନାଇଁ ବନା ହଉଥିବା କିନି, ନାଇଁ କହନ ଯେନ୍ତା ରାଗ୍ ହେବା ମତେ ଯେ। ଆଉ ଖାଲି ଇଟା ରୁଟି ବୋଲଥିତି ବେଲେ କିନି ପୁରା ରାଗ୍ ହେଇଥିତା, ପୁରୀ ବୋଇଲି ତ ଚୁପଚାପ୍ କିଛି ନାଇଁ କହେଲା ଆରୁ। ଆଉ ହେନ୍ତା ଛୁଆମାନେ ଗୁଟେ ଟିଫିନ୍କେ ବାରମ୍ବାର ଦଉଥିଲେ ନାଇଁ କେଁ, ଛୁଆମାନଙ୍କୁ ଭଲ୍ ନାଇଁ ଲାଗେ ତାହାକୁ। ଯାହାର୍ କଥା ବି ହଉ, ଯେତେ ଭଲ୍ ଲାଗଲା ଟିଫିନ୍ ହେଲେ ବି ଡେଲି ଡେଲି ଭଲ୍ ନାଇଁ ଲାଗେ। ତ ଏଟା ସିଦ୍ଧି ବି ସବୁଦିନ ଆସ୍ବା ବନାଲା ଟାଇମ୍ରେ ଘା, କାଣା ବନଉଛ ବୋଲି ଟିକେ ପଚରା ପଚରି କର୍ବା। ତ ରୁଟିଟା ଡେଲି ଡେଲି ବନଉଥିଲି, ତ ରୁଟି ଖାଲି ରୁଟି ଦଉଛ ବଲସି, ବେଲେ ସେଥିର୍ଲାଗି ଆଜି ଭାବଲି ରୁଟି ନାଇଁ କରେ, ପୁରୀ କରମି। ଆଉ ବାକି ଦେଖ, ମତେ ବି ରୁଟି ହିଁ ଭଲ୍ ଲାଗ୍ସି, ଆଜ୍ଞା ବି ଡେଲି ରୁଟି ଖାଏସନ୍, ବୋଲେ ଦୁଇ ଦୁଇଟା ଟିଫିନ୍ ଡେଲି ଡେଲି ତ ବନେଇ ନାଇଁ ହୁଏ। ତ ସେଥିର୍ଲାଗି ରୁଟି ବନାସି ବୋଲେ ସେଟା ଖିଚସି। ଆଉ ଇଆଡ଼େ ଇଟା ତେଲ୍ ବସେଇଦେଲିନ। ଆଉ ରୁଟି ବି ଶ୍ରିୟାକେ ଏଖା ଡାକଲି, ଲେଟ୍ ହେଇଗଲାନ ବୋଲି, ତ ଶ୍ରିୟା ଆମର୍ ରୁଟି ବନେଇ ଦେଇଛେ। ରୁଟି ବୋଲେ ପୁରୀ, ସେ ବି ଟିକେ ଜାନଲାନ ଗୋଲ୍ ଗୋଲ୍ କରି, ବଢ଼ିଆ ସେ ରୁଟି ବେଲସି, ଜାନସି। ତ ଟିକେ ଟିକେ ଶିଖବାର୍କେ ପଡ଼ବା, ନାଇଁ ଶିଖଲେ ନାଇଁ ହୁଏ। ତ ଏଟା ସିଆଡ଼େ କରିଦଉଥିଲା, ଆଉ ଇଆଡ଼େ ମୁଇଁ ତରକାରୀଟା କରିଦଉଥିଲି। ତ ତରକାରୀ ବି ହେଇଗଲାନ। ବେଶୀ ଆଲୁ ତରକାରୀ କେତେ ଟାଇମ୍ ଲାଗ୍ବା? ବେଶୀ ଟାଇମ୍ ନାଇଁ ଲାଗେ। ତ ହେଥିର୍ଲାଗି ଜାନିକିରି, ଆଉ ପୁରୀରେ ଦେଖବ ଏନ୍ତା ଟିକେ ଝୋଲ୍ ବାଗି ତରକାରୀ ଭଲ୍ ଲାଗ୍ସି, ଟିକେ ପାନ୍ଚିଆ ବାଗି, ଆଉ ବେଶୀ କଡ଼ା ହେଲେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ମୁଇଁ ଆଲୁ କରିକିରି ଟିକେ ପତଲା ଝୋଲ୍ କରିଦେଇଛେଁ। ଏଥିରେ ଆରାମସେ ଖାଇ ହେସି ପୁରୀ। ତ ଏଟା ହେଇଗଲାନ ପୁରା। ଧନିଆ ପତ୍ର ଟିକେ ଦେଇଛେଁ, ଧନିଆ ପତ୍ର ଟିକେ ଦେଲେ ଶୀତ୍ ମାସର୍ ତୁନ୍ ତରକାରୀରେ ଭଲ୍ ଲାଗ୍ସି ଦେଖବ। ତ ଆଜିର ଭିଡ଼ିଓରେ କିନି ମୁଇଁ ବେଶୀ କିଛି ତାମାନେ ଖାଲି ରନ୍ଧାବଢ଼ା କରିଛେଁ, ବାକି ଭିଡ଼ିଓରେ କିଛି ନାଇଁ ଦେଖି। ଏଥିରେ ତ କେନ୍ତି କେନ୍ତି ଟାଇମ୍ ହେଇଯାଉଛି ଯେ ଜଣା ନାଇଁ ପଡ଼ବାର୍। ସିଧିକେ ଫେର୍ ନେଇଯିମି ମାନେ 1:30 ବଜେ ଆଡ଼େ। ତ ଏଟା ବୋଇଲେ ଏଇଟା କିନି ପଛେ ଫେର୍ ରଖିଥିଲି, ସିଧି ସ୍କୁଲ୍ ଗଲାରୁ, ଏଇଟା ଆମର୍ ଲାଗି ଫେର୍ ବନାମି ବୋଇଲି। ଆଜ୍ଞା, ଆମର୍ ଲାଗି ବୋଲଛେ, ଆଜ୍ଞାକର୍ ଲାଗି, ମାନେ ହଜବେଣ୍ଡ ଲାଗି। ସେ ଫେର୍ ଟିଫିନ୍ରେ ଧରିକି ଯିବେ କିନି। ବୋଇଲେ ପହେଲା ତ ଖାଇବାର୍ ଲାଗି ଆମେ ବନାଲୁ, ତାପରେ ଏଇଟା ଟିଫିନ୍ରେ ନେଇକିରି ଯିବେ ସ୍କୁଲ୍କେ, ଆଉ ଭାତ୍ ଖାଇକିରି ଗଲେ। ତ ଏଇଟା ତାକର୍ ଲାଗି ଫେର୍ ଦୁଇ ଚାରିଟା ବନେଇଦେମୁ ବୋଇଲେ ଧରିକି ଯିବେ ବୋଲି ଏଇଟା ଫେର୍ ଡବଲ୍ ବନାଲି। ମୁଇଁ ଏନ୍ତା କରସି, ସିଧିକେ ବଟି ବୁଟା ସାରିଲେ ଫେର୍ ସୁସ୍ତା ବାକି କାମ୍ କରସି। ତ ଏଇଟା ହେଇଗଲାନ, ପୁରୀ ହେଇଗଲାନ। ଆଉ କିନି କାଣା କହେମି, ଆଉ ଆଜି ଆମର୍ ଶ୍ରିୟା ବଏଲା, ମାନେ ଚିଲି ପନିର୍ ବନାବ ମା ବଏଲା, ବହୁତ ଦିନୁ କହୁଛେ। ଚିଲି ପନିର୍ ବୋଲଛେଁ, ସରି, ଖାଲି ଚିଲି ପନିର୍ ଟୁଣେ ଆସୁଛେ। ତ ଚିଲି ସୋୟା ବଡ଼ି, ଚିଲି ସୋୟା ବଡ଼ି ବନାବାର୍ ଅଛେ। ତ ସେଥିର୍ଲାଗି ଇଟା ସାରିଲେ ସେଥିର ପ୍ରିପାରେସନ୍ ତାଇରୁ କର୍ମି। ଆଉ ଟାଇମ୍ ହେଇଯିବା ବାଗି ଲାଗୁଛେ, ଟାଇମ୍ ମାନେ 1:30 ବଜି ଯାଏସି, ମୁଇଁ ତ ଇଟା କାମ୍ ଉସରେଇ ନାଇଁ ପାରବାର୍କେ। ତ ତାର୍ ଲାଗି ଫେର୍ ସୋୟାବିନ୍ ଚିଲି କର୍ମି ବେଲେ ସେଥିର୍ ଲାଗି ପନିପରିବା ମତେ କାଟ୍ବାର୍କେ ପଡ଼ବା। ଆଉ ଇଆଡ଼େ ଇଟା ତରକାରୀ ତ ହେଇକିରି ଅଛେ, ଆଜ୍ଞାକୁ ଦେଇଦେମି ହେଥିରୁ। ଆଉ ସେଟା ଫେର୍ କାଟ୍ବାର୍କେ ପଡ଼ବା, କଟା ବଛା କେତେ କାମ୍। ଇଟା କିନି ଶୀତ୍ ମାସ୍, ଶୀତ୍ ମାସର୍ ଲାଗି କିନି ସବୁ କାମ୍ ରହିଯାଉଛେ ପୁରା। ଆଉ ଇନ ଦିନ କମ୍ ହେଇଯାଏସି କିନି ବୋଲେ ଦେଖ, ଲାଲ୍ ଭାଇ ଶାଗ୍ ଇଟା କାଲି ଆନିଥିଲେ, ମୁଇଁ କାଲି ନାଇଁ ରାନ୍ଧି, ତ ଇଟା ଆଜି ରାନ୍ଧ୍ମି, ଆଜି ରାନ୍ଧ୍ମି ତାମାନେ। ଆଜ୍ଞା ବି ଖାଇବେ ଆଉ ତାକର୍ ଟିଫିନ୍ ବି ଧରିକିରି ସେମାନେ ସ୍କୁଲ୍ ପଲାବେ, ତ ତାକର୍ ଲାଗି ହରବରେ ଆଜି ନିକେ ଜଲ୍ଦି ଜଲ୍ଦି ରାନ୍ଧି ଦଉଛେ। ଡାଲି ଆଉ ଶାଗ ରାନ୍ଧ୍ଲି, ଆଉ ମାନେ ସୋୟାବିନ୍ ଚିଲିଟା ପଛେ ରାନ୍ଧ୍ମି, ସେଟା ଛୁଆମାନଙ୍କର୍ ଲାଗି ଖାଲି। ଆଉ ଏଟା ଲାଲି ଚାହା ଟିକେ ବନାଲି ମୋର୍ ଲାଗି। ତ ଦେଖ, ସୋୟାବିନ୍ ଚିଲି ମୁଇଁ କେନ୍ତି ବନାସି ଯେ ଆଜି ଦେଖମା। ଫୁଲ୍ ପୁରା ଭଲ୍ସେ ଭିଡ଼ିଓ ତ କରି ନାଇଁ ହୁଏ, ତ ଯେତ୍କି ଯେତ୍କି ବି କରିଛେଁ ଦେଖିବେ। ଆଉ ଏଇଟା ମୋର୍ ଲାଗି କର୍ଲା ଚିପ୍ସ ଟିକେ ଏଇଟା ଛାନ୍ମି, ଭଲ୍ ଲାଗ୍ସି। ଆଜି କିନି ଶୁକ୍ରବାର, ତ କାଲି ଗୁରୁବାର ଥିଲା ବେଲେ, ଏଇଟା ଆକ୍ଚୁଆଲି ଶୁକ୍ରବାର ଦିନ ଭିଡ଼ିଓ, ତ ଗୁରୁବାର ଦିନ ଟିକେ କର୍ଲା ନାଇଁ ଖାନ୍, ତ ମୁଇଁ ଆଜି ଏଇଟା କାଟିଛେଁ ଖାଇମି ବୋଲି। ଆଉ ଏଇଟା କିନି ସିଧିକେ ମୁଇଁ ଆନି ସାରିଲା ପରେ ଏଇଟା ଇ ତରକାରୀଟା ରାନ୍ଧୁଛେଁ, ବେଲେ ସୋୟା ଚିଲିଟା, ସୋୟାବିନ୍ ଚିଲିଟା। ତାକେ ଆସ୍ଲି ଆଉ ଏଇଟା କଲି ବେଲେ ପୁରା 3 ବାଜିଗଲା ବଲ ତ। ବୋଲେ ହେନ୍ତା ହେଉଛେ, ଟାଇମ୍ ଦେଖୁନ୍ ଦେଖୁନ୍ ପଲେଇ ଯାଉଛେ, ରାନ୍ଧି ବାଢ଼ି ବି ମୁଇଁ ନାଇଁ ପାରବାର୍କେ। ତ ଏଇଟା ମୁଇଁ ଏନ୍ତି ନ ରାନ୍ଧସିଁ। ମାନେ ଚିଲି କରବ ବେଲେ ନାଇଁ କାଁ ଟିକେ ପିଆଜ୍ ଆର୍ କ୍ୟାପ୍ସିକମ୍କେ ଟିକେ ମୋଟା, ମାନେ ବଡ଼ ବଡ଼ କରି କାଟ୍ବାର୍କେ ପଡ଼୍ସି। ତ ମୁଇଁ ଏଇଟା ବଡ଼ ବଡ଼ କରି କାଟିଛେଁ। ଆଉ ମୁଇଁ ଏଥିରେ ମାନେ ଚିଲି, ଟମାଟୋ ସସ୍, ମାନେ ଏନ୍ତା ସସ୍ ମାନେ ଦେସନ୍, ବାକି ମୁଇଁ ସସ୍ ଟିକେ କମ୍ ଦେଇଛେଁ, ବାକି ମୁଇଁ ଟମାଟୋକେ ଗ୍ରାଇଣ୍ଡିଙ୍ଗ କରିକିରି ବେଶୀ ଦେଇଛେଁ। ବୋଇଲେ ଭଲ୍ ଲାଗ୍ସି, ଆମର୍ ଦେଶୀ ହିସାବେ ଟିକେ ରାନ୍ଧିଛେଁ। ଆଉ ଏଇଟା ମୁଇଁ ସିଧିକେ ଆନି ସାର୍ଲି ଆର୍ କରିଛେଁ ବୋଇଲେ ହେଥିର୍ଲାଗି ମୁଇଁ ଡ୍ରେସ୍ଟା ଚେଞ୍ଜ ନାଇଁ କରିନ ଆରୁ, ନାହେଲେ ନାଇଟି ପଛେ ପାଲ୍ଟିମି ନ ବୋଲି ଆସୁନ୍ ସାର୍, ତାମାନେ ଏଇଟା ରନ୍ଧା ରନ୍ଧି କଲି, ଟାଇମ୍ ହେଇଗଲାନ ବୋଲି। ତ ଆଜିର ଭିଡ଼ିଓ ନାଇକା ମୋର୍ ରନ୍ଧା ବଢ଼ାର ଭିଡ଼ିଓ ଖାଲି। ତ ମୁଇଁ ତ ଏନ୍ତି ବନାସି ପନିର୍ ଚିଲିଟା, ସଲି ପନିର୍ ଚିଲି ଖାଲି ଟୁଣେ ଆସୁଛେ ନ, ଏଇଟା କାଣା କି ସୋୟାବିନ୍ ଚିଲି। ଆଉ ପୁରା ଭଲସେ ଭିଡ଼ିଓ ବି ନାଇଁ ଦେଇ, କେଭେ ଦିନଟାକୁ ଫେର୍ କରମି ନ ଭଲସେ ଭିଡ଼ିଓ। ଶ୍ରିୟା, ଏ ଶ୍ରିୟା, ଆସ ଏଟା ଟେଷ୍ଟ କରବ କେନ୍ତା ଲାଗୁଛେ ଯେ। ଇହାନି ଛୁଆମାନକୁ ଦେମି ମୋର୍ ସୋୟାବିନ୍ ତରକାରୀ କେନ୍ତା ହେଇଛେ ଯେ, ତରକାରୀ ବୋଲଛେଁ, ସରି। ଖାଇବାର୍ ଲାଗି ଦୁଇ ଜଣ ପଲେଇ ଆସଲେ। ବସ, ବସ, ଏନ ବସ। ଏନ୍ତା ହେସି। ତାପରେ ଭାତ ଖାଏମା ଇହାଚିନି। ଟିକେ ଟେଷ୍ଟ କର ପହଲା। ଆ, ତୁଇ ବି ଖାଇବୁ, ଆ। ଭଲ୍ ହେଇଛେ? ହେନ୍ତା। ଯାହା ବି ହଉ, ଖୁସ୍ ଲାଗଲା। ମୁଇଁ ଗୁଟେ ଖାଇ ଦେଖ୍ସି। ଛୁଆମାନେ ତ ବହୁତ୍ ଭଲ୍ ଲାଗଲା ବୋଇଲେ, ମୁଇଁ ବି ଗୁଟେ ଟେଷ୍ଟ କଲି ଯେ ମତେ ବି ଭଲ୍ ଲାଗଲା। ଆଉ ମତେ ବାକି ମିଠାଟା ଟିକେ ଭଲ୍ ନାଇଁ ଲାଗେ, ହେଲେ ବି ଛୁଆମାନଙ୍କର୍ ପସନ୍ଦ ହିସାବେ ବନା ହେଇଛେ। ତ ଏଇଟା ଥିଲା ଆଜିର ଭିଡ଼ିଓ। ତ କେନ୍ତା ଲାଗଲା କମେଣ୍ଟରେ କହେବେ ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲ।